ଦିନକେ ଦିନ କଳାହାଣ୍ଡି ଗୋଲାମୁଣ୍ଡା ବ୍ଲକର କାର୍ଲି ଗାଁନେ କିଡନୀ ଆକ୍ରାନ୍ତଙ୍କର ସଂଖ୍ୟା ବଢୁଛେ। ସେଥିଲାଗି ଲୁକେ ଡରେ ଥିବାର କହେବା ସାଙ୍ଗେ ଇ ପାଏନ୍ ପିଇବା ଛଡ଼ା ଆମର ଅଲଗା କିଛି ବାଟ୍ ନାଇଁନ କହୁଛନ୍। ଆର୍ ଗୁଟେ ଆଡ଼େ ଏତେ ଜଣ ମଲା ପରେ, ଆକ୍ରାନ୍ତ ହେବାର ପରେ ବି ପ୍ରଶାସନ ଇ ବାବଦ ନେ କିଛି ଜାନି ନାଇଁ ପାରବାର। ଦେଖୁନ୍ ଇ ରିପୋର୍ଟ। କିଡନୀ ରୁଗେ ଫସିଛେ ଗାଁ। 6 ବଛର ଭିତରେ ନେଲାନ ଆଠ ଜଣଙ୍କର ଜୀବନ। ଇହାଦେ ଚିକିତ୍ସିତ ହେଉଛନ୍ ସାତ ଜଣ ଆକ୍ରାନ୍ତ। ଇନୁ ସେନକେ ନର୍ଦି ନର୍ଦି ସରିଗଲା ଡାକ୍ତରଖାନା, ହେଲେ ଭଲ୍ ନାଇଁ ହେବାର ରୁଗ। କଳାହାଣ୍ଡି ଜିଲ୍ଲା ଗୋଲାମୁଣ୍ଡା ବ୍ଲକ ରେଙ୍ଗସାପାଲି ପଞ୍ଚାୟତର କାର୍ଲି ଗାଁ। ଇନ 500ନୁ ଅଧିକା ଲୁକ୍ ରହେସନ୍। ହେଲେ ଇ ଗାଁକେ ଜାକଡ଼ିକିନା ଧରିଛେ କିଡନୀ ରୁଗ। ଗଲା 6 ବଛର ଭିତରେ ଆଠ ଜଣଙ୍କର ଜୀବନ ଯାଇଥିବାର ବେଲକେ ଇହାଦେ ଆହୁରି ସାତ ଜଣ ଆକ୍ରାନ୍ତ ଅଛନ୍। ଲୁକଙ୍କର କହେବା ହିସାବେ ଇନ ତିନଟା ନଲକୁଆଁ ଅଛେ। ସେ ଭିତରୁ ଗୁଟେ ନଲକୁଆଁ ପାଏନ୍କେ ବ୍ୟବହାର ନାଇଁ କରବାକେ ବିଭାଗୀୟ ଅଧିକାରୀମାନେ ମନା କରିଥିଲେ। ହେଲେ ପାଏନ୍ର ଅସୁବିଧା ଲାଗି ସେମାନେ ନଲକୁଆଁକେ ବ୍ୟବହାର କରୁଥିବାର କହିଛନ୍। ମୋର୍ ବାପାର କିଡନୀ ପ୍ରୋବ୍ଲେମ୍ ହେଇଛେ ଆଜ୍ଞା, ଆର୍ BP problem ହେଇଛେ। ହଏ, ଆରୁ ହସ୍ପିଟାଲ ମାନେ ବି ବୁଲେଇ ବୁଲଲୁ ନା, କାମ୍ ନାଇଁ ଦେବା। ଆର୍ ଆମର୍ ଗାଁର ପାନିର ସମସ୍ୟା ଅଛେ କି କାଣା ଅଛେ ଯେ ଆମେ ବି ଜାନି ନି ପାରବା ହେ। ଟିକେ ଆମର୍ ସରକାର ସହାୟତା କଲେ ଭଲ୍ ହେତା ବି। କାଣା ପ୍ରୋବ୍ଲେମ୍ ହେଇଛେ ବୋଲି 10-12ଟା ଖଣ୍ଡେ ବି ମରିଗଲେନ ଆମର୍ ଗାଁରେ। ଆର୍ ଆମର୍ ବାପା ବି ବହୁତ ଜାଗା ବୁଲାନୁ ବି କାମ୍ ନାଇଁ ଦେବା, ଫିରେଇ ଆନିଛୁ କାଲି ରାଲି। ଆପୋଲୋ ହସ୍ପିଟାଲ ଯାଇଥିଲି ଭୁବନେଶ୍ୱର ଆଜ୍ଞା, ପଇସା ପତର୍ ଖୋଜି କରି। ସେନୁ ଆରୁ ଟିକେ ଭଲ୍ ନାଇଁ ଲାଗଲା, ଭବାନୀପାଟଣା ଗଲି ଆରୁ ଚେକ୍ କରାଇଲି। ସେ ଭବାନୀପାଟଣା ଚେକ୍ କଲା ପରେ ଆଜ୍ଞା ସେଟା କହୁଥିଲେ ଯେ 2.3 ଖରାପ ହେଇଛେ ବୋଲି କହୁଥିଲେ ଆଜ୍ଞା। ସେଥିର୍ ଲାଗି ଘରେ ଟିକେ ମନ ଦୁଃଖରେ ପରିବାର ସଙ୍ଗେ ଅଛୁ ଆଜ୍ଞା। ପଇସା ପତର୍ ଅସୁବିଧା, ଆରୁ କେନ୍ ଆଡ଼େ ଯାଇପାରବାର୍ ନି, କିଛି ନି, କାମ୍ ଧନ୍ଦା କରବାର୍ ନି, କିଛି ନି। ପିଲା ଛୁଆ ଦୁଇଟା ପଢ଼ୁଛନ୍ ଆଜ୍ଞା। ଦିନକେ ଦିନ ଇ ଗାଁନେ କିଡନୀ ଆକ୍ରାନ୍ତଙ୍କର ସଂଖ୍ୟା ବଢୁଛେ। ସେଥିର୍ ଲାଗି ଲୁକେ ଡରେ ଥିବାର କହେବା ସଙ୍ଗେ ଇ ପାଏନ୍ ପିଇବା ଛଡ଼ା ଆମର ଅଲଗା କିଛି ବାଟ୍ ନାଇଁ ଥିବାର କହିଛନ୍। ଜଲଦି ପ୍ରଶାସନ ନଲକୁଆଁର ପାଏନ୍କେ ପରୀକ୍ଷା କରବାର ସଙ୍ଗେ କେନ୍ତା ଲୁକେ କିଡନୀ ରୁଗ୍ନୁ ବଚବେ ତାର ସମାଧାନ କରବାକେ ଦାବି ହେଉଛେ। ଆଜ୍ଞା, କିଡନୀ ପ୍ରୋବ୍ଲେମ୍ ଥିଲା ଆଉ ବହୁତ ହସ୍ପିଟାଲ ମାନେ ବୁଲାନୁ, ବାହାର ରାୟପୁର, ୱାଲ୍ଟର ସବୁଆଡ଼େ ନେଇକରି ଗଲୁ, ତଥାପି ବି ଆଜ୍ଞା ବହୁତ। ଏବେ 3 ଦିନ, 2 ତାରିଖ ଦିନ ଖରାପ ହେଇଗଲେ, ଏକ୍ସପାୟାର ହେଇଗଲେ। ଆଉ ଆମେ ତ ଆଜ୍ଞା ଗରିବ ଲୋକ୍, କାଣା କର୍ମୁ? କାଣା ଯଦି ସାହାଯ୍ୟ ଯଦି ମିଲୁଛେ ବୋଲେ ସରକାର ତରଫରୁ ହଉ କି ଯାହା ତରଫରୁ ଭଲ୍ ହେତା ବି, ଆମେ ବହୁତ ଗରିବ ଲୋକ୍ ଏ। ପାଣି କି ଖାଦ୍ୟ ଯେ ଆଜ୍ଞା ଆମେ ତ ଜାନବାର୍ ନି, କୌଣସି ସରକାରୀ ସୁବିଧା ବି ମିଲବାର୍ ନି, କିଛି ନି। ନଲକୁଆ ବି ଚେକ୍ କରି ଆସବାର୍ ନି, କିଛି ନି। ପାଣି ଲାଗି ସେ ଲୁହା ଗୁଣ୍ଡ ପଡୁଛେ ବୋଲି ଲୋକ୍ କହୁଛନ୍, ପାଣି ଖାଉଛନ୍ ନଲକୁଆର ବୋଲି। କିଛି ପାଣି ସୁବିଧା ଦେତେ ସରକାର ବୋଇଲେ ସୁନା ପ୍ରୋବ୍ଲେମ୍ ହେତା କି ନି ହେତା ଯେ ଆମେ ବି ଜାନତୁ। ଆର୍ କେତେ ଜଣ ଏଇନା କିଡନୀ ପ୍ରୋବ୍ଲେମ୍ ନେ 6-7 ବର୍ଷ ହେଲାନା ଆମର୍ ଗାଁନେ ଖରାପ ହଉଛନ୍। ଆମେ ତ ଜାଣି ପାରୁନାହିଁ କି ପାଣିର ସମସ୍ୟା ଅଛେ କି ଖାଦ୍ୟର ସମସ୍ୟା ଅଛେ, ଆମେ ଜାଣି ନାଇଁ ପାରବା। ଆରୁ ଗୁଟେ ଥର ଆମେ କହିଥିଲୁ ଯେ ନାଇଁ ସେକେ ପାଣି ଟିକେ ନେଇଥିଲୁ, RWSS ଗୁଲାମୁଣ୍ଡାକେ ବି ନେଇକରି ଯାଇଥିଲୁ ଯେ ସେ ପାଣି ପୁରା ନାଇଁ ସେକେ ଯେନ୍ତା ଗୁଲା ପାଣି ଯେନ୍ତା ଦିଶୁଥିଲା। ତାପରେ ନାଇଁ ସେକେ ଇଟା ଆଗକେ ପଠାଲେ ଏକା ଆକ୍ଚୁଆଲି ଜଣା ପଡ଼ିପାରେ, ଆମର୍ ଚିକିତ୍ସା ମାଧ୍ୟମରେ ନାଇଁ ଜଣା ପଡ଼ବା ବୋଲିକରି କହିଲେ। ତ ଆଜି ପର୍ଯ୍ୟନ୍ତ ଦ୍ୱିତୀୟ ବାର ଆର୍ ନେବାର୍ ନାଇଁ। ଆରୁ ଧୀରେ ଧୀରେ ନାଇଁ ସେକେ ଆଜକେ 6 ବର୍ଷ ଭିତରେ ଆମର୍ ପଡ଼ାରେ ଆଠ ନଅ ଜଣ ମୃତ୍ୟୁ ହେଇଗଲେ ନା, ଆର୍ ଏବେ ବି ବର୍ତ୍ତମାନ ନାଇଁ ସେକେ ଅଛନ୍, ନାଇଁ ସେକେ ଆଠ ନଅ ଜଣ ଆର୍ ସେ କିଡନୀ ପେସେଣ୍ଟରେ ପୀଡ଼ିତ ହେଇକରି ଅଛନ୍। ଗୁଟେ ଆଡ଼େ କିଡନୀ ରୋଗ ଲୁକଙ୍କୁ ଡରଉଛେ, ଆର୍ ଗୁଟେ ଆଡ଼େ ଏତେ ଜଣ ମଲା ପରେ, ଆକ୍ରାନ୍ତ ହେବାର ପରେ ବି କେନ୍ତା ଇ ବାବଦ ନେ ପ୍ରଶାସନ ଜାନି ନାଇଁ ପାରଲା। କଳାହାଣ୍ଡି ଜୁନାଗଡ଼ନୁ କୁମାର ମଣିଦୁର୍ଗାଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।